ଆମର୍ ଓଡ଼ିଶାନେ ଚାଷୀ ଭାଇମାନେ ଲାଭ୍ ମିଲୁ କି ନାଇଁ ମିଲୁ, ଧାନ୍ ଚାଷ୍ ଜହ ଜହ କରିଥିସନ୍। ହେଲେ ଇଛେନ୍କା ଆଉ ସେ ଆଘର୍ ବାଗି ଅବସ୍ଥା ନାଇଁନ। ଧାନ୍ ଚାଷ୍ ସଙ୍ଗେ ସେମାନେ ଜହ ଲାଭ୍ ମିଲଲା ବାଗି ଫସଲ୍ ବି ଚାଷ୍ ଆଡ଼କେ ଧ୍ୟାନ୍ ଦଉଛନ୍। ଯେନ୍ ଚାଷୀ ଭାଇମାନେ ଅଣଧାନ୍ ଫସଲ୍ ଚାଷ୍ ଆଡ଼କେ ମନ୍ ଦେଇକିରି ଇଟା ଠିକ୍ ହିସାବେ କରୁଛନ୍, ସେମାନେ ବନେ ଫାଇଦା ପାଉଛନ୍। ଆମର୍ ଇନେ ଯେନ୍ ହାବା ପାଏନ୍ ଅଛେ, ସେଥି ଧାନ୍ ଚାଷ୍ ବଦଲା ତେଲବୀଜା ଫସଲ୍ ଆଉ ଡାଏଲ୍ ଜାତୀୟ ଫସଲ୍ ଚାଷ୍ କଲେ କମ୍ ଜମିନ୍ ଥି କମ୍ ଦିନେ ଜହ ଫାଇଦା ମିଲିପାରବା। ତେଲବୀଜା ଫସଲ୍ମାନଙ୍କର୍ ଭିତରେ ଆମର୍ ଅଞ୍ଚଲ୍ ଥି ରାଶି, ସୁର୍ଷୋ, ସୂର୍ଯ୍ୟମୁଖୀ ଆର୍ ମୁଗଫଲି ଚାଷ୍ ବନେକରି ହେଇପାରସି। ଆର୍ କେତେ ଚାଷୀ ଭାଇ ଇସବୁ ଚାଷ୍ କରିକରି ବି ଜହ ଫାଇଦା ପାଉଛନ୍। ହେଲେ ଇସବୁ ତେଲବୀଜା ଫସଲ୍ ଭିତରେ ମୁଗଫଲି ଚାଷ୍ ଜହ ଜାଗାନେ ହେଇଥିସି, ଜହ କରି ହେଇଥିସି। ଇ ମୁଗଫଲି ଚାଷ୍ ବର୍ଷା ଋତୁଥି ହେଇପାରସି, ଶୀତ୍ ଆର୍ ଖରା ମାସେ ବି ହେଇପାରସି। ଆମେ ତ ଚିନାବାଦାମ ଚାଷରେ ବିଭିନ୍ନ ସମସ୍ୟା ପାଇଥାଉ। ସେଇ ସମସ୍ୟା ଗୁଡ଼ିକୁ ଯଦି ଆମେ ପରିଚାଳନା ଠିକ୍ ଟାଇମ୍ରେ ନ କରିବା, ତାହେଲେ ଆମର ଫସଲରେ ଫସଲ ଅମଳ କମ୍ ହେଇଯିବ ଏବଂ ଅର୍ଥ ମଧ୍ୟ କମ୍ ପାଇବା। ବିଭିନ୍ନ ପ୍ରକାର ସମସ୍ୟାକୁ ଆମେ ନେଇ ତାର ପରିଚାଳନା କରିଥାଉ। ସେଗୁଡ଼ିକ ମଧ୍ୟରେ ଠିକ୍ ଭାବରେ ପାଣି ମଡ଼େଇବା, ଠିକ୍ ଭାବରେ ମଞ୍ଜି ବୁଣିବା, ଠିକ୍ ସମୟରେ ମଞ୍ଜି ବୁଣି ଚାଷ କରିବା ଏବଂ ଠିକ୍ ସମୟରେ ରୋଗ ପୋକ ପରିଚାଳନା କରିବା, ଠିକ୍ ସମୟରେ ଅମଳ କରିବା, ଠିକ୍ ସମୟରେ ଘାସ ମଧ୍ୟ ବାଛିବା, ଏଗୁଡ଼ା ବିଭିନ୍ନ ପ୍ରକାର ସମସ୍ୟା ରହିଛି। ଇଛେନ୍କା ଚାଷୀ ଭାଇମାନଙ୍କର ଖେତେ ବର୍ଷା ଦିନିଆ ମୁଗଫଲି ଫସଲ୍ ଅଛେ। ଫସଲ୍ର ଇ ଅବସ୍ଥାଥି କିସମ୍ କିସମ୍ର ସମସ୍ୟାମାନେ ଆଏସି। ଯଦି ସମସ୍ୟାମାନକେ ଠିକ୍ ହିସାବେ ମୁକାବିଲା ନାଇଁ କର୍ମା, ଠିକ୍ ହିସାବେ ଯଦି ପରିଚାଳନା ନାଇଁ କର୍ମା ବୋଇଲେ ଠିକ୍ ହିସାବେ ଆମକେ ଅମଲ୍ ନାଇଁ ମିଲେ, ଫାଇଦାଟା କମିଯିବା। ହେଲେ ସବୁଯାକର୍ କାମ୍ ଠିକ୍ ହିସାବେ କଲେ ବି ଯଦି ଘାସକେ ଠିକ୍ ସମୟଥି ବଛାବଛି ନାଇଁ କର୍ମା, ଆର୍ ପୋକ୍ ବେମାରୀକେ ଯଦି ଠିକ୍ ସମୟଥି ଠିକ୍ ହିସାବଥି ପରିଚାଳନା ନାଇଁ କର୍ମା ବୋଇଲେ ଇଥୁ ଫାଇଦା ନାଇଁ ମିଲେ, ନୁକସାନ୍ ହେଇଯିବା। ଇ ପୋକ୍ ବେମାରୀକେ ଆୟତ୍ତ କରବାର୍ ଲାଗି ପହେଲା କାମ୍ ହଉଛେ ବିହନ ବିଶୋଧନ। ବୋଇଲେ ଆମେ ବିହନକେ ଲଗାବାର ଆଘନୁ ବିଶୋଧନ ଯେନ୍ତେ ହେଲେ କର୍ମା, ବିଶୋଧନ ନାଇଁ କଲେ ପଛେକା ପୋକ୍ ବେମାରୀ ହେବାର ଜହ ଡର୍ ଅଛେ। ତ ବିହନ ବିଶୋଧନର ହିସାବଟା ହଉଛେ ଯେ କାର୍ବନଡିଜିମ୍ ନାଇଁ ତ କ୍ୟାପ୍ଟାନ୍ ନାଇଁ ତ ଥିରାମ୍ ଭିତରୁ ଯେନ୍ଟାକେ ହେଲେ କେଜେ ବିହନଥି 2 ଗ୍ରାମ ହିସାବେ ନେଇକିରି ବିହନଥି ଭଲ୍ ଭାବେ ଗୁଲେଇକିରି ତାକେ ବିଶୋଧନ କର୍ମା। 1 କେଜି ବିହନଥି ଟ୍ରାଇକୋଡର୍ମା ଭିରିଡ଼ିଥୁ 4 ଗ୍ରାମ ନେଇକିରି ବି ବିଶୋଧନ କରିହେବା। ଇ ହିସାବେ ବିହନ ବିଶୋଧନ କରିକିରି ଯଦି ଲଗାମା ବୋଇଲେ ପଛେକା ପୋକ୍ ବେମାରୀ କମ୍ ହେସି। ମୁଗଫଲି ଫସଲର ଗୁଟେ ବଡ଼ଟେ ବୈରୀ ହଉଛେ ଅନାବନା ଘାସ। ଘାଏ ଘାଏ ତ ଏନ୍ତା ବି ହେସି ଯେ ଘାସ ବଛାବଛି ଡେରି କରିଦେବାର୍ ଲାଗି ବୋଲିକରି ଘାସ ଭିତରେ ମୁଗଫଲି ଫସଲଟା ବୁଡ଼ି ଯାଏସି, ବାହାରକେ ଦିଶେ ନାଇଁ। ଏନ୍ତା ଯଦି ହଉଛେ ବୋଇଲେ ମୁଗଫଲି ଫସଲ ତ ନିଶ୍ଚୟ ନୁକସାନ୍ ହେବା। ଏଥିର୍ ଲାଗି ଠିକ୍ ସମୟଥି ଇ ଘାସ ଲଟାକେ ଯଦି ଆମେ ଆୟତ୍ତ କର୍ମା ବୋଇଲେ ଯାଇକରି ହେବା, ଯେନ୍ଥିର୍ ଲାଗି ଆମକେ ଘାସ ମରା ଉଷୋ କଷା ବି ପକାବାକେ ପଡ଼ବା। ଏଥିର୍ ଲାଗି ହେକ୍ଟର ପିଛା ପେଣ୍ଡିମିଥାଲନ୍ଥୁ 0.75 କେଜି ବିହନ ବୁନବାର ଆଘନୁ ପକାବାର କଥା। ଯଦି ବିହନ ଲଗେଇ ଦେଇଛନ୍ ବୋଇଲେ 20 ଦିନ ଉତାରୁ କୁଇନାଲଫସ୍ 0.05 କେଜିକେ 1 ହେକ୍ଟର ଥି ଝିଟି ପାରମା। ହେଲେ ଇଛେନକା ତ ଫସଲ ବଢ଼ି ଯାଇଥିବାନ। ଇଛେନକା ଘାସ ଲଟା ବଛାବଛି କାମ ହାତେ କରବାକେ ପଡ଼ବା। ଇଛେନକା ଉଷୋ କଷା ନାଇଁ ପକେଇ ହୁଏ। ଆମ ଏଇ ଅଞ୍ଚଳରେ ମୁଖ୍ୟତଃ ରୋଗ ପୋକ ଗୁଡ଼ିକ ହେଲା ସ୍ପୋଡୋପ୍ଟେରା ଲିଟୁରା, ଯେଉଁ ପତ୍ରଖିଆ ପୋକ ଏବଂ ଉଇ ପୋକ, ଧବଳ ଭୃଙ୍ଗ ପୋକ ଏବଂ ପତ୍ର ଲିଫ୍ ମାଇନର, ଯେଉଁଟାକୁ ଆମେ ଲିଫ୍ ମାଇନର, ଏବଂ ରୋଗ ଗୁଡ଼ିକ ମଧ୍ୟରେ ଟିକା ରୋଗ ଏବଂ କାଣ୍ଡ ସଢ଼ା ରୋଗ, ଏଇ ମୁଖ୍ୟ ରୋଗ ଗୁଡ଼ିକ ଦେଖା ଦେଇଥାଏ। ପତରଖିଆ ପୋକ୍ ବୋଇଲେ ସ୍ପୋଡୋପ୍ଟେରା ଲିଟୁରା ଯେନ୍ଟା ବୋଲସନ୍ ଇଂଲିଶ ଥି, ଇଏ କାଁ କରସି, ପତରକେ ଖାଇକରି କଣା କଣା କରିଦେସି। ଆର୍ ପତରକେ ପତର ଇଟା ବୁଲିକି ସବୁ ଖାଏସି। ଇଟା ଦେଖବାର୍ ଲାଗି ସାନ୍ ଭାଲୁ ପୋକ୍ ମିତାଲଟା। ତ ଇଟା ଯେତେବେଲେ ଲାଗ୍ସି, ସେତେବେଲେ ପତରମାନେ କଣା ହେଇଯାଏସି, ନୁକସାନ୍ ହେଇଯାଏସି। ଇଟାକେ ନିୟନ୍ତ୍ରଣ କରବାର୍ ଲାଗି ଉପାୟ ହଉଛେ ଯେ ପ୍ରୋପେନୋଫସ୍ ନାଇଁ ତ ଟ୍ରାଇଜୋଫସ୍ ନାଇଁ ତ କୁଇନାଲଫସ୍କେ ଲିଟରେ ପାଏନ୍ଥି 2 ଗ୍ରାମ ହିସାବେ ଗୁଲେଇକରି ପତର ହିଟା କରବାକେ ପଡ଼ବା। ତାର୍ ତ ଧବଲ ଭୃଙ୍ଗ ଆର୍ ଡିଆଁ ପୋକ୍ ଇ ଯୁଡ଼ାକ ଯାକ ମାଏଟ୍ ଭିତରେ ରହେସନ୍ ଆର୍ ଗଛର ଚେର୍ ଆର୍ ବୁନ୍ଧୁ ବୁନ୍ଧୁ କାଣ୍ଡକେ କାଟିକରି ନୁକସାନ୍ ପହଞ୍ଚାସନ୍। ଇମାନକେ ଦମନ କରବାର୍ ଲାଗି ଚାଷ୍ କରବାର୍ ଆଘନୁ ମାଏଟ୍ ଥି ନିମ୍ ପୁରୁଆ ହେକ୍ଟର ପିଛା 10 କୁଇଣ୍ଟାଲ, ନାଇଁ ତ କ୍ଲୋରୋପାଇରିଫସ୍ ଗୁଣ୍ଡକେ ହେକ୍ଟର ପିଛା 10 କେଜି ହିସାବେ ପକେଇକରି ମାଏଟ୍କେ ଚଷି ଦେବାର୍ କଥା। ଦୁଇଥିରୁ ଯେନ୍ଟା ହେଲେ ଗୁଟେଟାକେ ପକାବେ, ନିମ୍ ପିରୁଆ ପକାବେ କି ନାଇଁ ତ କ୍ଲୋରୋପାଇରିଫସ୍ ପକାବେ। ଇ ଲିଫ୍ ମାଇନର୍ ଯେତେବେଲେ ଲାଗୁଛେ, ଏଟା ତ ସୁରୁ ସୁରୁ ପୋକ୍ ଆନ୍, ଇତାକେ ଆୟତ୍ତ କରବା ଲାଗି ଇମିଡାକ୍ଲୋପ୍ରିଡ୍ ଥୁ 1 ମିଲିଲିଟରକେ 4 ଲିଟର ପାନି ଥି ଗୁଲିକିରି ପତର ଝିଟା କରବାକେ ପଡ଼ବା। ମୁଗଫଲିର୍ ମୁଖ୍ୟ ପୋକ୍ ତ ଏଟା ସବୁ ଗଲା, ଏତାକେ ଇ ହିସାବେ ଆମେ ଆୟତ୍ତ କର୍ମା। ବେମାରୀ ମାନଙ୍କର ଭିତରେ ଟିକା ହଉଛେ ମୁଖ୍ୟ ରୋଗ। ଏଟା ଯେତେବେଲେ ହଉଛେ, ପତର୍ ଉପରେ ଗୋଲ୍ ଗୋଲ୍ ଦାଗିମାନେ ହେଇଯାଏସି। ଦାଗିମାନେ ବଢ଼ି ବଢ଼ିକିରି ପଛେକା ପତର୍ଟା ପୁରା ନଷ୍ଟ ହେଇଯାଏସି ଆର୍ ଅମଲ୍ ଥି ବାଧା ପହଞ୍ଚସି। ଏତାକେ ଆୟତ୍ତ କରବାକେ ହେଲେ ମେଙ୍କୋଜେବ୍ ନାଇଁ ତ କାର୍ବାଣ୍ଡିଜିମ୍ ଥୁ ଲିଟରେ ପାନି ଥି 2 ଗ୍ରାମ ହିସାବେ ଗୁଲେଇକିରି ପତର୍ ଝିଟା କରବାକେ ପଡ଼ବା। ଟିକାକେ ଛାଡ଼ି ଦେଇକିରି ପତର୍ ଦାଗ ବେମାରୀ ଯେତେବେଲେ ମୁଗଫଲି ଫସଲ୍ ଥି ଲାଗୁଛେ, ହେତାକେ ବି ଆୟତ୍ତ କରବା ଲାଗି ଇ ମେଙ୍କୋଜେବ୍କେ ଆମେ ଲିଟରେ ପାନି ଥି 2 ଗ୍ରାମ ହିସାବେ ଗୁଲେଇକିରି ପକେଇ ପାରମା। ଆମେ ଇ ହିସାବେ ମୁଗଫଲିର୍ ପୋକ୍ ବେମାରୀକେ ପରିଚାଳନା କରବାର୍ କଥା। ହେଲେ ଇ ସବୁକେ ଛାଡ଼ିଦେଲେ ଆର୍ କେତେଟା କାମ୍ ବି ଅଛେ, ଯେନ୍ଟାକି ଆମେ ଯଦି ଠିକ୍ ହିସାବେ କର୍ମା ବଏଲେ ପୋକ୍ ବେମାରୀ ଲାଗବାର୍ଟା ବହୁତଟା କମି ଯାଏସି। ଇ କାମ୍ ମାନଙ୍କର ଭିତରେ ପହଲା କାମ୍ ହଉଛେ ସମର ପ୍ଲାଇଂ ବଏଲେ ଖରାଟିଆ ଚାଷ୍। ଇଟା ଯଦି ଆମେ ଭଲ୍ କରି କରିଦେଇଥିମା, ଯଦି ନୁକ କରି ଖରା ସମୟକେ ମାଏଟ୍କେ ତସି ଦେଇଥିମା ବଏଲେ ମାଏଟ୍ ଭିତରେ ଯେନ୍ ଧବଲ୍ ଭୃଙ୍ଗ ଡିଆଁ ମାନେ ଥିସନ୍, ସେମାନେ ଖରା ଥି ପୁଡ଼ିକିରି ମରିଯାଏସନ୍। ଆର୍ ଅଲଗା ରୋଗ୍ ବେମାରୀ ଜୀବାଣୁ ମାନେ ବି ଯେନ୍ଟା ସବୁ ଥିସନ୍, ସେମାନେ ବି ଇଥି ମରିଯାଏସନ୍। 2 ନମ୍ବର କଥା ହଉଛେ ଯେ ଗୁଟେ ଜମିନ୍ ଥି ଲଗାତାର ମୁଗଫଲି ଚାଷ୍ ନାଇଁ କରିକିରି ଫସଲ୍କେ ବଦଲା ବଦଲା କରବାର୍ କଥା। ମୁଗଫଲି ଉତାରୁ ମେକା କରିହେବା କି ଧାନ୍ କରିହେବା, ନାଇଁ ତ ଅଲଗା କେନ୍ସି ବି ତେଲବୀଜା ଫସଲ୍ କରିହେବା। ତ ଏଟା ହଉଛେ ଗୁଟେ ମୁଖ୍ୟ କଥା, ଆମେ ଫସଲ୍କେ ବଦଲା ବଦଲା କର୍ମା, ଲଗାୟତ ଗୁଟେ ଜମିନ୍ ଥି ମୁଗଫଲିକେ ନାଇଁ କରୁଁ। ଆଉ ସବୁଠାନୁ ମୁଖ୍ୟ କଥା ହଉଛେ ଘାସ୍ ବାଛବାର୍ଟା। ମୁଗଫଲି ଲଗାବାର 20 ଦିନ ଉତାରୁ ଘାଏ ଘାସ୍ ବଛାବଛି କରିଦେଇକିରି ଆଏର୍କେ ଟେକିଦେମା। ତାର୍ 30-35 ଦିନ ଗଲାତରୁ ଫେର୍ ଘାଏ ବନକରି ଘାସ୍ ବାଛିଦେମା। ଘାସ୍ ଯଦି ଠିକ୍ ଠିକ୍ ବାଛିଦେମା ବଏଲେ ପୋକ୍ ବେମାରୀ ବି କମ୍ ଲାଗ୍ବା। ମୁଗଫଲି ଖେତେ ଯଦି ଚାର୍ ପାଞ୍ଚଟା ଜାଗାନ ନିମ୍ ଡାଲ୍ ଆମେ ଆନିକିରି ତୁପିଦେମା ବଏଲେ ଚଢ଼େଇମାନେ ଆସିକି ସେ ଡାଲେ ବସିକିରି ଫସଲ୍ର ପୋକ୍ ମାନକେ ଖାଇଦେସନ୍, ଯେନ୍ଥି ବି ପୋକ୍ ଟିକେ କମିଯାଏସି। ଆଉ ଗୋଟେ କଥା ହେଲା, ଆମେ ସଅଳ ବୁଣିବା। ମଞ୍ଜି ସଅଳ ବୁଣିଲେ ଆମର ରୋଗ ପୋକ ମଧ୍ୟ କମ୍ ଦେଖା ଦେଇଥାନ୍ତି। ଏଇଭଳି ଭାବରେ ବିଭିନ୍ନ କାର୍ଯ୍ୟକ୍ରମ ଗୁଡ଼ିକୁ ଧ୍ୟାନ ଦେଇଥିଲେ ଆମେ ଚିନାବାଦାମ ଗଛ ବା ଚିନାବାଦାମ ଚାଷରେ କମ୍ ରୋଗ ପୋକ ଦେଖାଯାଇଥାଏ। ତେଣୁ ଏସବୁକୁ ଧ୍ୟାନ ରଖି ଆମେ ଚିନାବାଦାମ ଚାଷ କରିବା ଉଚିତ।